ହାଇ ଫ୍ରେଣ୍ଡସ୍, ନମସ୍କାର, ସ୍ୱାଗତ କରୁଛେଁ ଗଡ଼ତିଆ ଫ୍ୟାମିଲି ବ୍ଲଗ୍‌କେ। ଆଉ ଏଇଟା ମତେ ଭଲ୍ ନି ଲାଗୁଥି ଦେଖୁନ୍, ଆଉ ସ୍ଲାଇନ୍ ଦେଇଥିଲି ଆଜ୍ଞା 2 ତାରିଖ, ତ ରବିବାର ଦିନ, ସୋମବାର ଦିନ ଫିର୍ ଲୁଇଛାଁ ଯାଇଥିନୁ, ଦେଖେଇଥିନୁ ହସ୍ପିଟାଲ୍ ନେ, ଟେଷ୍ଟ ଫେଷ୍ଟ କରେଇଥିନୁ। ଆଉ ଆଜି ହଉଛେ ରିପୋର୍ଟ ଦେବା, ତ ଆଜି ଫିର୍ ଯାଉଛୁଁ। ଆଜି ଶନିବାର। ତ ଆଉ ଏଇଟା ଲୁଇଛାଁ ପଲେଇ ଆଇଲୁନ। ଚ୍ୟାନେଲ୍‌ରେ ଯେତ୍‌କି ବି ନୂଆ ପୁରୁଣା ଯୁଡ଼ି ହେଇଛନ୍, ସମସ୍ତଙ୍କୁ ଦିଲ୍ ସେ ବହୁତ ବହୁତ ସ୍ୱାଗତ। ଭଲ୍ ନାଇଁ ଲାଗୁଥି, ହେଥିର୍ ଲାଗି ଭିଡ଼ିଓଟା ନାଇଁ ଦଉଥି ମୁଇଁ। ଆଉ କିନି ଟିକେ ଭଲ୍ ଲାଗଲାନ, ମେଡ଼ିସିନ୍ ପତର୍ ଦେଇଥିଲେ। ଆଉ ସୋମବାର ଦିନ ଯାଇଥିନୁ, ସେନ ଟେଷ୍ଟ ଫେଷ୍ଟ କରିଦେଇଥିନୁ, ପଲେଇ ଆଇଲୁ। ତାପରେ ଯାଇକିର୍ ଆମେ ଯାଇଥିନୁ, କାଲି ଶୁକ୍ରବାର ଦିନ ଯାଇଥିନୁ, ତ ଫେର୍ ମେଡ଼ିସିନ୍ ପତର୍ ଦେଲେ। ଆଜି ଫେର୍ ଯାଇଥିନୁ, ଫେର୍ କେତେଟା ଟେଷ୍ଟ ରହିଯାଇଥିଲା ଯେ, ତ ଏଇଟା ଯାଉଛୁଁ ଆଜ୍ଞାକର୍ ସାଙ୍ଗେ। ତାପରେ ପହଞ୍ଚି ଗନୁ ଲୁଇଛାଁ ହସ୍ପିଟାଲ୍। ଦେଖୁନ୍, ଏଇଟା ବେଡ୍ ମାନେ ପଡ଼ିଛେ, ପେସେଣ୍ଟ ମାନେ ରହେବାର୍‌ଟା। ଆଉ ଇହାନି ନେଇକିନି ଲୁଇଛାଁରେ ବହୁତ ବଢ଼ିଆ ଭଲ୍ ଅଛେ, ଦେଖା ଦେଖା ବି ବହୁତ ବଢ଼ିଆ କରୁଛନ୍। ଡାକ୍ତର ଟିମ୍ ମାନେ ବି ବହୁତ ବଢ଼ିଆ ଆସ୍ଲେନ। ଏଇଟା ଏଣ୍ଟ୍ରି ଗେଟ୍‌ର, ଏଇଟା ବାହାର। ତ ଏଇଟା ଆମେ ବାବୁକେ ମୁଇଁ ଏଇଟା ରଖିଥିଲି, ଆଜ୍ଞା ଯାଇଥିଲେ ବ୍ଲଡ଼୍ ଟେଷ୍ଟ ସେ ରିପୋର୍ଟ ନେଇ, ତ ସିଆଡ଼େ ଯାଇଥିଲେ। ତ ଦେଖୁନ୍, ଏନ ମା ପୁଅ ବସିଛୁଁ, ଇ ଯେ କିନି ପୁରା ପଲ ପଲ ବୋଲି ବିତବିତା କରିଦଉଥିସି। ତ ହେଥିର୍ ଲାଗି ଭିଡ଼ିଓଟା ନାଇଁ ଦଉଥି। ଅଚାନକ୍ କିନି ମତେ କେନ୍ତା ଯେ ଦୁର୍ବଲ୍ ଲାଗିକରି କିନି ମୋର୍ ଗୋଡ଼୍ ହାତ୍ କେନ୍ତା ଗୋଟେ ଲାଗିଯାଏସି। ତ ସ୍ଲାଇନ୍ 2-3 ଦିନ୍ ଦେଇହେଲି ଘରେ, ତାପରେ ଗଲି ହସ୍ପିଟାଲ୍। ତ ଦେଖୁନ୍, ଏଇଟା ଲୁଇଛାଁର ହସ୍ପିଟାଲ୍‌ଟା। ଆଉ ଦେଖେଇ ହେଲି, କିଛି କିଛି ନାଇଁ ବାହାରଲା। ତାପରେ ମେଡ଼ିସିନ୍ ପତର୍ ଧରିକିରି ପଲେଇ ଆସ୍ଲୁ। ଆଉ ଇହାନି ଟିକେ ଆଗର୍ ଅପେକ୍ଷା ଟିକେ ଭଲ୍ ଲାଗୁଛେ। ସ୍ଲାଇନ୍ ଫ୍ଲାଇନ୍ ଇଞ୍ଜେକ୍ସନ୍ ଦେଇ ଦୁଆ ହେନି କି ଆଜ୍ଞା ସେନ ଲାଇନ୍ ଲାଗିଛନ୍ ରିପୋର୍ଟର ଲାଗି। ଆଉ ତାପରେ ଏଇଟା ଇନା ଆସିକରି କିନି ମ୍ୟାଡ଼ାମ୍‌କୁ ଫେର୍ ଦେଖେଇଦେମୁ ଆର୍ ପଲେଇ ଆସ୍ମୁ। କେନ୍ତା ଲାଗଲା ସିଓର କମେଣ୍ଟରେ ବତାବେ। ଇନୁ ଇଆଡ଼କେ ଭିଡ଼ିଓ କଣ୍ଟିନ୍ୟୁ ଯିବା, ତ ଦେଖିପାରୁଥିବେ। ତ ଆଜିର ଭିଡ଼ିଓ ରହୁଛେଁ, ବାଏ।